କାବା କାଁ ବା? କାବା, କାବା, କାବା। କାଁ? ଆଚ୍ଛା। ମାମା, ମାମା, ମାମା। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲରେ ଥିବେ। ମୁଇଁ ବି ଭଲ୍ ଅଛେଁ। ତ ଚାଲୁନ୍, ଆଜିର ଭିଡ଼ିଓ ଷ୍ଟାର୍ଟ କର୍ମା। ତ ଇହାଦେ ଗାଧି ବୁଡ଼ି କରି ଜଷ୍ଟ ଆସ୍ଲେନ। ଚାଲ, ଏବେ ନାସ୍ତା ବନାବା, ଚାଲ। ତ ଆଜିର୍ ନାସ୍ତାରେ ଚକିଲ୍ ବନେଇଥିନି। ତ ଦେଖୁନ୍, ଚକିଲ୍ ବନାବାର ଷ୍ଟାର୍ଟ ହେଇଗଲାନ। ମା ଘରକେ ଆସ୍ବାଟା ଆଜି 6 ଦିନ ହେଇଗଲାନ, ଫିର୍ ବି କିନି ଆଜି ଆସିଛେଁ ବାଗିର୍ ଲାଗୁଛେ। ଯେତେ ବି ରହ କିନି ମା ଘରେ, ରହେଲେ ଏନ୍ତା ନି ଲାଗେ କିନି, ମତେ ତ ହେନ୍ତା ଲାଗ୍ସି। ବାକି ଲୋକକେ କେନ୍ତା ଲାଗୁଥିବା କହି ନି ପାରେ, ବାକି ଇଟା ହେଇଗଲାନ ସନ୍ଧ୍ୟା ଟାଇମ୍, ଇଟା 5:30 ବାଜିଛେ। ତ ଦେଖୁନ୍, ଇଟା ସମସ୍ତେ ଇଟା ଘର୍ ସାମ୍ନାରେ ବସିଛୁଁ। ତ ସେଥିର୍ ଲାଗି ଗାଁ ଗହଲିରେ ବେଶୀ ଭଲ୍ ଲାଗ୍ସି କି ନାଇଁ? ସମସ୍ତେ ଏନ୍ତା ବାହାରେ ଆସିକରି ବସ୍ବେ, ଆର୍ ଆମର୍ ଏନ୍ତା ଟାଉନ୍‌ରେ ତ ନି କହନ, କିଏ ଘରୁ ବି ନି ବାହାରନ୍। ସେଥିର୍ ଲାଗି ମତେ ଇଠାନ୍‌କେ ଆସ୍ଲେ ଆର୍ ଯାବାକେ ନି ଲାଗେ। ତ ସାଙ୍ଗମାନେ, ଆଜିର ଭିଡ଼ିଓ ଏନେ ଏଣ୍ଡ କରୁଛେଁ। ନେକ୍ସଟ ଭିଡ଼ିଓରେ ଆଉ ଟିକେ ଭଲ୍ କରବାର୍ ଲାଗି ଚେଷ୍ଟା କରମି। ତ ଆପଣମାନକେ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗଲା ତ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରି।